ଯିବୁ, ସୁତ୍ରେ ଆଇବୁ। ହେ ମକର ତ ଖିଚଡ଼ିଟା, ଖିଚଡ଼ିଟା ତାର ଘର ତାନେ ବେଲେ ବି ନାଇଁ ଚଲବାର ବୋଲଥିନି କିନି। ଆଁ? ମୁଇଁ ଜାନିଥିଲି ମତେ ଖୋଜୁଥିବା ବୋଲି। ହଏ, ତତେ ଖୋଜୁଛେ କାଁ, ଖିଜୁଛେ। ଓ, ଖିଜୁଛେ। ହେଁ? ମରିଗନି ହେନ୍ତା ହେଲେ। ଯା ଡାକି ଆନବୁ ଯା। ମୁଇଁ ଡାକଲେ ଆର୍ ଟିକେ ଟର୍ କରବା, ଡାକି ଆନସି ମୁଇଁ। ଏ ମାତ୍ର, ଏ, ଆସ ରେ ଆସ। ଏବେ ଆର୍ ନାଇଁ ବିକବାର କଙ୍କର। ମାଗୋ, ଇ ମାଇକିନା କେ ମାଇକିନା ହେନ୍ତା ହସନ୍ ଗାଁରେ, ଆଉ ତାକ ମିତମା ବୋଲବୁ ଦେଖ। ଏ, ଆସ ନା। ମଲା ଇ ବହୁ। ଏ, ଆସ ନା ହେଲେ ମୋର ମୁଡ୍ ଖାଇବ। ମା ଗୋ ମା। ଯା ଡାକି ଆନବୁ ଯା। ଆଁ? ଯା ଡାକି ଆନବୁ ଯା। ତେ କାଁ ବୋଇଲୁ ଯେ? କାଁ ବୋଇଲି ଯେ? ହଁ। ମୋର କଥା ଟର୍ କରୁଛେ, ତୁଇ ଡାକି ଯା ଆନବୁ। କାଁ ବୋଲମି? ଏରା ପିଲାଟା ଡାକି ଆଇଲାନ ବୋଲବେ ଆରେ ଏବେ ମୈତ୍ର କନିଆ ବୋଲବୁ। ମୈତ୍ର କନିଆ? କାଁ ସେ ବୋଲବୁ? ନାଇଁ, ନାଇଁ। କାଁ ବୋଲବୁ? ମୈତ୍ର ଛାଡ଼ି ଦେମି ଆର୍ ଯାହା ହେବା ସବ୍ ବୋଲମି। ଆର୍ ମୁଇଁ ଯେ ଛେଲ୍ ଚରେଇ ଯିମି? ନାଇଁ, ତୁଇ ଛେଲ୍ ଯେ ଚରେଇ ଯାଉ ତୁଇ। ତୁଇ ଯା ଡାକି ଆନବୁ ଯା, ହେତେ ସୁଲେବାର ନାଇଁ। ନାଗ ହଗ ଆସ ବୋଲବୁ। ନାଗ ହଗ ବୋଲମି। ହଁ, ଯା। ନାଇଁ, ନାଇଁ, ନାଗ ହଗ ନାଇଁ, ହଗ ନାଗ, ହଗ ନାଗ ବୋଲ। ହଗ ନାଗ। ନାଗ ହଗ। କାଁ ବୋଇଲା ଗୋ? ସେ ଛୁଆ ମାନଙ୍କର ନାଁ ଧରିକିରି ଡାକିଦେବୁ ଯା ରେ ମା। ନା ହେଲେ କଥା ମାନେ ନାଇଁ କହୁଛ। ପରନ ମୁନସିଆ। ଏନ୍ତା ହେଲେ ବୋଲିକରି କହେସନ୍ କାଁ କହ ତ? ମକରା ଲୋ। ହଁ। ଯେନ୍ ଆଜ୍ଞା ଆମକୁ ଡାକିଛନ୍, ଆର୍ ଯେତେ ଆଜ୍ଞା ମାନେ ବି ଆମକୁ ଆସିକରି କଳାର ସମ୍ମାନ ରଖିଛନ୍, ହଁ। ଆର୍ ପୁରସ୍କାର ଦଉଛନ୍ ସମସ୍ତଙ୍କୁ ଆମର ଦକ୍ଷିଣୀ କାଳୀ, ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ, ଛତ୍ର ଘୋଡ଼ି ରଖୁଥ ବଲାନ ଦେଖ ବାନ୍। ହରି ବୋଲ। ସେ ଆଜ୍ଞା ମାନେ ଯାହିଁ ଗଲେ ବି ସର୍ବସ୍ୱରେ ଯ ବଲାନ ଦେଖ ବାନ୍। ହରି ବୋଲ। ସଦା ସର୍ବଦା ରାଧା କୃଷ୍ଣଙ୍କର ରହସ୍ୟ ଲାଗିଥ ବଲାନ ଦେଖ ବାନ୍। ହରି ବୋଲ। ଆଉରି ବାରେ। ହରି ବୋଲ। ଏ ମକର ଖିଜଲ କାଲୋ ଆମରି ତାକର କଥା କେ? ନାଇଁ, ନାଇଁ, କାନ ନାଇଁ ହେଲେ କଥା ମାନେ କହୁଛନ୍। ଦେଖୁଛ, କପାସିରା, ଦିକ୍ସିରା ଆର୍ ମୂଲର ବୟସିରା ଆଇବି। ଯେହେଟା ନାଇଁ ହେଇପାରେ, ଆର୍ କାଁ ହେଲା ଆଇଛ, ମତେ ଗୁପା ଗୁଲା ନାଇଁ କରନ, ଆର୍ ମତେ ଖୁଲା ଖୁଲି କରି କହିଦିଅନ। ଏ ଦେ ନାଇଁ ଖିଜ ତ କହିଲେ। ନାଇଁ ଖିଜ କହ। ଆଲୋ ଦୂତୀ କାଁ ବଇଲେ ଶୁଣଲ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ହଇଲେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଁ। ଆର୍ ତୁମ ଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ଭ୍ରମର। ଆରେ ଭାଇ, କାଇଁ ନାଇଁ ହେଲା କଥା ମାନେ କହୁଛ, ବାର ପଟ ହେଇକରି ମୋର ବଜା। ଇଏ ମା ଗୋ ମା। କାଇଁ, କାଇଁ? ଦେଖୁଛୁ ରେ ଆଉ ତୋର ମିତ୍ ମା କେ ଥାପଡ଼। ଇତାକୁ ଇଶାରାରେ କହେଲେ ନି ବୁଝନ୍, ଡାଇରେକ୍ଟ କହେଲେ ବୁଝବେ। ଆଜି ଶ୍ରୀହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ଓଏ, ବୁଲୁଛ ମାନେ କହନ, କାଇ, କାଇ। ଆଜି ଶ୍ରୀହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର। ଏ ମା ରାଧିକା ବୋଇଲେ ବାଇକି ଗେଲୁ। ଆରେ ପାପ ଚରିତ୍ର କାଙ୍ଗୁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଭଣଜା। ସେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କଙ୍ଗୁ ନ ପାଇଲ ଜରେ ନ କହୁ ଆଉ ଏ ବାଣୀ। କେ ମୋର ହୃଦୟ କମ୍ପନ ଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ କି ଖଣିଲ ମକର। ଏ ମୋର ଭଞ୍ଜାହାରୀ, ଭଞ୍ଜାହାରୀ କଥା ଶୁଣଲୁ କାରେ, ଆଉ ମତେ ନାଇଁ ଦେଖେ, ରାଧାକେ ଦେଖ। ହଏ ନା? ତୁମର କାଁ ନିଜର ଭଞ୍ଜା ହେଟା? ହଁ, ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାଟା କହେସନ୍। କାଁ ବୋଲସନ୍ କହ ତ? ଶହେ ବାମନ ଖୁଆବୁ ଯେ। ହଁ। ଆର୍ ଗୁଟେ ଭଞ୍ଜା ବଛରା ଆର୍ ଗୁੜ ଦେଇକରି ପାନ୍ ପିଇବୁ ତାହା। କାଁ ପାନ୍ ପିଇଲେ କାଁ ହେସି ଯେ ନାଇଁ କହନ ମା, କାଁ? ଦେଖୁଛ ଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି, ରୁକ୍ ଦୁକ୍ କରସି, ନାଇଁ ଜୁଟଲାଟା ଜୁଟସି, ଆର୍ ଆର୍ ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସନ୍। ହଁ, ନାଇଁ କହନେ, ଏବାର କେନ୍ତା ହେଇକରି ମରି ଯାଉଛନ୍, ଏବାର ଛୁଆ ପିଲା ଦେଖୁଛ ପରେ ଭଣ୍ଡା ବଛରା ମାନଙ୍କର୍ ନୁ ହେସି। ଜାନିଛନ୍। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ହଁ। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେନି, ଦାନା ଧରା ନାଇଁ ଦେନା ଗୋ ମରଣ ହରିଆ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନି ହେଲା ଦରବ ଜୁଡ଼ସି, ହଁ। ଆକାଶୁ ତରା ଛିଡ଼ସି। ହଁ। ଆର୍ ହେନଟା ହେନେ ଥିଦିଲେ ଟପ୍, ହେନଟା ହେନେ ଥିଦିଲେ ଟପ୍, ହେନଟା ହେନେ ଥିଦିଲେ ଟପ୍। ଆଗ ଯିବେ କାଁ ସେ ବେଟି ଆନ୍ ଘାଁ। ଆନ୍, ଆନ୍, ଆନ୍ ବହୁକେ। ଠିକ୍ ଅଛେ, ମୋର କେନ୍ତା ହେଇଛି? କାଣା ଆନଲୁ ଇଟା? କାଣା ଆନଲୁ ଇଟା? ଇଟା ମୋର୍ ମକର। କାଲ ମୁହାଁ, ଇଟା ତ ସେ ବୁଲା ଘର ତୁନ ବାଦଲି କେ ଉଠେଇଛୁ, ତୁଇ ତ ହାଡ଼େ ଡୁମ୍। ହେନ୍ତା ହେଲେ ବନେଇ କୁଟମି ଆଜି କେନେ? ତୁଇ କାଣା କେ ଦେଖିକିରି ନେଲୁ ଇଟା? କଲର। କଲର କେ ଦେଖବୁ କି ଥୁତନା କେ ଥୁଇ ଦେ। ଥୁତନା କେ ଆର୍ କେତେବେଲେ ଦେଖନା? ଏ, ଚାଲ ଯିମା, ଚାଲ। ନାଇଁ ଯାଉ ଆମେ, ହେଲେ ଗୁଟେ କଥା ଲୋ ମକର। କାଣା? କଳାର ସମ୍ମାନ କରିଛନ୍ ସେ ଆମର ବୈକୁଣ୍ଠ ଆସିକି କିଛି ଟଙ୍କା ପ୍ରଦାନ କରିଛନ୍। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲେ ଆନନ୍ଦ କବାର। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲେ ଆନନ୍ଦ କବାର। ହରି ବୋଲ। ଦୂତୀ କଳାରେ, ରାଧା କଳାରେ କିମ୍ବା ଢୁଲି କଳାରେ ଖୁସି ହେଇକରି କିଛି ଟଙ୍କା ପ୍ରଦାନ କରିଥିବାରୁ ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲେ ଆନନ୍ଦ କବାର। ହରି ବୋଲ। ଆଉର ବାରେ। ହରି ବୋଲ। ଯେ ତମେ ଯେନ୍ କହୁଛ ଆମେ ନାଇଁ ଯାଉଁ। ନାଇଁ ଯା? ନାଇଁ। ମରିଗଲେ ଭଲ ଲାଗବା, ଏନ୍ତା ପିଲା ପାଇବୁ। ମରି ଯାଉନ, ନାଇଁ ଯାଉଁ। ବିଷ ମହରା ଖାଇମି, ଆର୍ ରାଧା ଲାଗି ମରମି ବତନା ଗୋ। ବିଷ ମହରା ଖାଇଲେ ମଲା ବେଲେ ଟୁଣାଡୁ ମୁଡା ମୁଡା ଧୁଲା ଧୁଲା ପେପଲ ବାହାରସି, ଖେଇଲେ ଡାର ମରସ। ହେ ଗାଡ଼ି ଥି ଝପେଇ ହେଇକରି ମରମି ବଲତା। ଗାଡ଼ି ଥି ଝପେଇ ଗଲେ ଯଦି ପିସି ଦେଲା ବେଲେ ଦୁଇ ଚାର ହାତ ଲମି ପଡ଼ସ। ଯେନ୍ତା ସେନ୍ତା କରି ହେଲେ ମରମି ବଲତା। ହଁ, ମରି ଯାଉନ, ମର କେତେ ହଇ ଖାଇ। ଆତେ ହେନ୍ତା ହେଲେ ଧର। କିଏ ଦେଇଛେ ଏଟା? ଇଟା ବାବୁ ଦେଇଛେ। କେନର ବାବୁ? କେନର ବାବୁ? ଆମର ଲୁଇସିଙ୍ଗାର ଥାନା ବାବୁ। କେନ୍ ଥାନା ବାବୁ? ଆଏଁ? ଆଏଁ? ଥାନା ବାବୁ ବୋଲି ଆଇଛେ। କ୍ୟା ବାବୁ ବଲମି? ଗୋପପୁରର ବାବୁ ବଲମି କେ? ଓ ଗୋପପୁରର। ଏ ମକର। ହଁ। ହେନ୍ତା ହେଲେ ଗୋପପୁରର ବାବୁ ଲୋ ହେଟା। ସତେ କେଁ? ହଁ। ଆଗ ଚାଲ ଯିମା ଚାଲ। ଯେ କାଣା ଲେଖା ହେଇଛେ ଲୋ? କି ଜାନେ ମା କାଣା ଯେ ପର୍ସନାଲ ମ୍ୟାଟର। ପଢ଼ମି ତ। ହଁ, ପଢ଼। ଚାଲ, ଚାଲ, ଚାଲ। ଦେଖ ତ, ଚାଲ ବନି ଯେନ୍ତା ଖସ୍ ଖସ୍ ଯାଉଛି ରେ, ଆଉ ଆର୍ ଘରୁ ଆଇଲା କେ ତତେ ବଡ଼ା ଖୁସାମତ ପଡୁଥିଲା, ନାଇଁ? ବାଟା ଘାଟେ କେନେ ପିଇମି ଖାଇମି ବଏଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ହଏ, ହଏ, ଟଙ୍କା 10-20 ପାଇଛେ, ତତେ ଦେଖମି କି ଛୁଆକେ ଦେଖମି, ମତେ ଦେଖୁଛେ ମୋର୍ ମା ବୋଲି ଦେଖ। ଆଗା ତୁଇ ଥା, ମୁଇଁ ଦେଖୁଛେଁ ପଡୁଛେ କି ନାଇଁ ଯେ। ଏ ମକର, ଗାଁ ନା ଦୁସରା ବାଇ ଟାଇମ ବି ହଉଛେ ଦୁସରା, ହେଟା। କାଁ ବଏଲ? ପଢ ବଏଲି। ପଢ ବଏଲି। ପଢ ବଏଲ? ହଁ। ଯେ କେନେ ପଢମି? ଆଗ କାଁ ବଲମି? ଏ ମରଣ ହରିଆ। ପଢ ବଏଲି। ଓ ପଢ ପାଢ। ଏ ପଢ ପାଢ, ପଢ ପଢ। ବୋଲେ ଜଲଦି ଜଲଦି ପଢମି। ଜଲଦି ଜଲଦି। ସତେ କାଁ? ହଏ। ସତେ ଜଲଦି ଜଲଦି ପଢମି ତ? ଜଲଦି ଜଲଦି। ଏନ୍ତା କାଁ? ହଏ। ହଁ, ପଢୁଛେଁ ତାହେଲେ। ଆ ଇଆଡ଼େ ଦେଖିଆ ପଢୁଛ। ଏ ଆଉ ପଢୁଛେ କାଁ ଦେଖ ତ, ଏ ରାଧାକେ ଦେଖ, ପଢୁଛେ କାଁ ଦେଖ ତୋର। ଏ ମା, ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ ଗୋ, ଏ ମୁଇଁ ଫେସ୍ କେନ୍ଦା ଫୁସକୁନ୍ଦି, ଫେସ୍ କେନ୍ଦା ଫୁସକୁନ୍ଦି କରୁଛେ ବହୁ। ନା ରେ ନନି, ପଢୁଛେ। ଆଇ କାଇ କାଣା ଲେଖା ହେଇଛେ ପଟା ହେ ମୋର ଯେ। ନାଇଁ। ନାଇଁ ଚିହ୍ନ, ମୋର ଖାଇବୁ। ଆଁ? ଦେଖିଆ, ମା ପର ପାଞ୍ଚ ତ। ଆ ଦେଖ ତ, ତୋର ବିହାନ କେନ୍ ଆଡ଼େ ଥିସି କାଲ ମୁହାଁ, ଜନେ ଦେଖୁଛୁ ଆନିକରି ଧରେଇ ଦେନି, ପଟ ପାଟ ଚିରି ଦେଲା ନ। ଚିରି ହେଇଗଲା ନ। ହଁ, ଚିରି ହେଇଯେତା ତାର ସୁଖେ, ଚିରି ଦେଲା କେ। କାଲ ମୁହାଁ ଇଟା ଫେର ବୁଲେଟ ଚଢ଼ମି ବସି, କାଲ ମୁହାଁ ତୋର ନାତି ଗୋ ଦଦା। ମା ପର ବୁଲେଟ ଚଢ଼ୁ। କାଁ ହେଲା ଯେ ଚିରିଲ ଇଟା କହ ତ? ନାଇଁ ଚିରମି କାଇଁ, ଇଟା ଭଲ୍ କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? ହେଇଥିଲା ତ ମାନ୍ୟରେ ମତେ ମାଇଁ ବୋଲବେ, ଆର୍ କାଣା ଲେଖିଥିଲି ଜାନିଛ? ସତେ କାଣା ଲେଖିଥିଲି କହିଦେମି ମକର। କହ ତ। ମାଇଁ ଗୋ। ହେନ୍ତା ବୋଇଲେ, ମାଇଁ ତ ବୋଲବେ, ହେଲେ ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ, ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ, ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ହଁ। ତୁମେ ବି ଆରେ ପୁଟେ ଲେଖି ଦେଇଥିତ ନା ଦଦା। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହୋ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଥିତ। ଏ ଭାଇ, କାଁ ଯେତେ ଜାନିଛ? ହେ ଲକି ତାଙ୍କର ସାଙ୍ଗେ ତମେ ଯିବ। ଜାନିଛ କି ନି, ଆର୍ ମତେ ହେନ୍ତା କଥା ମାନେ ନାଇଁ କହନ। କେନ୍ତା? କେନ୍ତା? ହଏ। କହିଦେମି ତ। କହ ତ। ହେ ମୋର୍ ବିଟପି ରେ, ହେ କାହ୍ନୁ ମୋର୍ ହେବେ ଭଣଜା। ରେ ମା, ମୁଇଁ କାହିଁ କହିନି ରେ ମା? କାହିଁ କହିଲ? କହିଲି ରେ ମା, ଜାନି ଜାନି କରି ଏନ୍ତା କଥା ମାନେ କେନ୍ତା କହୁଛ? ଆସିଗଲା ଭାଇ, ଆସୁନ ଆସୁନ, କାଁ କରମି, ଛେକି ନାଇଁ ହେଲା। ସତେ କେଁ? ହଏ, ହଏ। ମାମୁଁ ଗୋ, ଟିକେ ତଲେ ଯିମା ଗୋ ପିଲା, ଜାନୁଛ ତ ଆଜିର କଥା। ଏ ମୋର୍ ବିଟପି ରେ, ଏ କାନ୍ଦୁ ମୋର୍ କେବେ ଭଣଜା। ଏ ମୋର୍ କପଟି ରେ, ଏ କାନ୍ଦୁ ମୋର୍ କେବେ ଭଣଜା। ଏ ମୋର୍ ମଙ୍ଗଳସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ ମଙ୍ଗଳସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ କପଟି ରେ, କାନ୍ଦୁ ମୋର୍ କେବେ ଭଣଜା। ଏ ମୋର୍ ବିଟପି ରେ, କାନ୍ଦୁ ମୋର୍ କେବେ ଭଣଜା। ଆଉ ସତୀ ତ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ମା, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସତୀ ତ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ଶୋଭନ ସଦନୀ ନିଜ ପତି କରିଥିଲେ ରକ୍ଷା, କରିଥିଲେ ରକ୍ଷା। ମୋର୍ କପଟି ରେ କାନ୍ଦୁ ମୋର୍ କେବେ ଭଣଜା। ଏ ମୋର୍ ବିଟପି ରେ କାନ୍ଦୁ ମୋର୍ କେବେ ଭଣଜା। ଓଇ ଖାଇ। ଆରେ ଭଉଣୀ, ନିଜର ସତୀତ୍ୱ ପଣ ଥିଲା ବୋଲି ତାଙ୍କର ପତିଙ୍କୁ ସେମାନେ ରକ୍ଷା କରିପାରିଥିଲେ। ହେଲେ ନିଜର ସତୀତ୍ୱ ପଣ ଯଦି ନଷ୍ଟ ହେଲେ କାଣା ହେସି ଜାନିଛ? ନେ, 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 କାଁ ହେସି କହ ତ ମତେ? କହେମି ତ। କହ ତ। ଆର୍ ସତୀତ୍ୱ ଗଇଲେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ ଲୋ, ସାତ ଜନ୍ମ ବିଧବାର କଷ୍ଟ। ସତୀତ୍ୱ ଗଇଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ ଲୋ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। ଓଇ ଖାଇ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। କେ ମୋର୍ ବିଟପି ରେ କାନ୍ଦୁ ମୋର୍ କେବେ ଭଣଜା। କେ ମୋର୍ କପଟି ରେ କାନ୍ଦୁ ମୋର୍ କେବେ ଭଣଜା। ଓଇ ଖାଇ, ଖାଇ। ଆରେ ବହୁତ କଥାରେ ଅଛି, କାଁ ବଲି? ପତି ଗୁରୁ ପତି ପରମ ବାନ୍ଧବ, ପତି ସେବା ନାରୀ ଧର୍ମ। ବଏଲେ? ପତି ଗତି ମୁକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ଆଚ୍ଛା, ଆଚ୍ଛା। ନିଜର ସ୍ୱାମୀ ଯଦି ବଞ୍ଚିଛନ୍ ବଏଲେ, ହଁ। ଅଲଗା ପୁରୁଷନେ ଯଦି ମନ ଦେଲେ ବଏଲେ, ହଁ। ନିଜର ସ୍ୱାମୀକେ ବଞ୍ଚି ଥାଉନ୍ ଥାଉନ୍ ମାରି ଦେଲା ସାଙ୍ଗେ ସମାନ। ହଁ, ହଁ। ନିଜେ ବିଧବା ହେଲା ସାଙ୍ଗେ ସମାନ। ହଁ, ହଁ। ସେଥିଲାଗି 18 ଥର ମନ୍ଦିର ଗଲେ ଖାଲି କିଛି ଲାଭ ନାଇଁ ସେ। ନାଇଁ ହୁଏ। ନିଜର ସ୍ୱାମୀକେ ଯଦି ସ୍ୱାମୀ ସେବା କରବ ବଏଲେ, ତାଙ୍କର ଚରଣାରବିନ୍ଦରେ ନବଧା ଭକ୍ତିରେ ଯଦି ସେବା କରବ ବଏଲେ, ତାପରେ ଯାଇ ସେ ସେନେ ପୁଣ୍ୟ ଅଛେ, ନିଜର ସ୍ୱାମୀ ରହେ, ଭଗବାନ ବି ବଡ଼ ନାଇଁ। ହେତି ଲାଗି ତ ମୁଇଁ ଜାଇଁ, ମୋର ମୁନୁଷ ତାଇଁ, ମୋର ମୁନୁଷ ଜାଇଁ, ମୁଇଁ ତାଇଁ ସବୁ। ଆର ଅନ୍ୟ ପୁରୁଷେ ନ ଦିଅ ମନ, ଅନ୍ୟ ପୁରୁଷେ ନ ଦିଅ ମନ। ଆର ବୃଥା ହେବ ନାରୀ ଜନ୍ମ ଉଗ୍ରସେନ ରହେ ଶିକ୍ଷା। ଆର ବୃଥା ହେବ ନାରୀ ଜନ୍ମ ଉଗ୍ରସେନ ରହେ ଶିକ୍ଷା। କେ ମୋର୍ ବିଟପୀରେ କାନକୁ ମୋର୍ ହେବେ ଭଣଜା। କେ ମୋର୍ କପଟୀରେ, ମୋର୍ ଲମ୍ପଟୀରେ, ମୋର୍ ବିଟପୀରେ କାନକୁ ମୋର୍ ହେବେ ଭଣଜା। ସତେ ଫିରି ନାଇଁ ଯା। ସତେ ନାଇଁ ଯା, ନାଇଁ ଯା। ସତେ ନାଇଁ ଯା। ମରିଗଲା କି ନାଇଁ ଯା। ଟୋଟାଲି ନାଇଁ ଯା। ବିଲକୁଲ ନାଇଁ ଯା। କାନ୍ ମୁହେଁ ତୋତେ ଟୁଟିରେ ବାନ୍ଧଲା ମିନା ରଡୁଛୁ ତ? ମାମୁ। ଆ ଦେଖ ତ, ମତେ କାଁ ବଏଲା ଜାନିଛୁ? ତୁଇ ଲମ୍ପଟିଟା ବିଟପିଟା ବଏଲା ମୁଇଁ ସବୁ ସହିନି। ତୋର ଘରେ ତାକେ ସେବା ନାଇଁ କରବା ବଏଲା ମୁଇଁ କାଣା ତମର ଉନା କନି ଗୋ? ଖାଲି ଗୁଟେ ଉନା କରସୁ। କାଣା? ଚିପା ଚୁପି ଘାନି ଦଉ। ଚିପା ଚୁପି ବଏଲେ କାଣା ସେଟା? ନାଇଁ ଦଉ। କାଣା ସେଟା? ମାଛ ଚୁନ। ଗାର୍ ମୁହାଁ ପାଉଚ୍ ପିଇବା ଲାଗି ବଏଲେ ମରି ଯାଉଛେ ଗୋ। ଏଇ, ଯିବ କି ନାଇଁ ଯ? କାଁ ପିଲାକେ ମାଉନୁଛ? ଖସି କାକର ମିତା ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। ଖାଲା ଡଗର ଖାଇବୁ। ନାଇଁ ଖାଇବେ। ହଏ, ଟଟି ନେ ଅଛେ କୁଚି କୁଚି ଖାଇଲେ। ଆର୍ ପିଲାର ଅସୁବିଧା କିଛି ନାଇଁ ନ। କେତେ କେତେ ଜମି, କେତେ କେତେ ଗାଡ଼ି ମଟର, କେତେ କେତେ ଘର ଦୁଆର ଅଛେ। ପିଲାର ଘରକେ ଗଲେ ଅସୁବିଧା କିଛି ନାଇଁ। ହଗୁଥିବ, ଖାଉଥିବ, ହଗୁଥିବ, ଖାଉଥିବ। ଲାଟ୍ରିନ୍, ବାଥରୁମ୍ ସବ୍ ସୁବିଧା ଅଛେ। ତମକୁ ଘରରୁ ଭଟାକେ ବାହାର କରି ନାଇଁ ଦିଏ। ଓଏ, ଘର ଭିତରେ ଖାଲି ଥିବୁ ନ, ବୁଡବୁଡି ହେଇ। ହଁ, ନା, ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ, ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ, ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ। ତୁଇ ନି କହେବୁ ଗୋ ବୁଆ, ମୁଇଁ ଭୋଟ ଦେଇଥିଲି ନ, ତୋର କଥା ବେଲେ ଟିଭି ଲେଞ୍ଜେ ଠିଆ ହଉଛି। ନାଇଁ କି ପାରେ ଯ ଫିରି ଯ ନ, ଆର୍ ସେ ବାବୁ ଘରକୁ କହିଦେବ। ତମର ମାଇଁ ପରେ ନାଇଁ ଆସି ପାରନ ଗୋ ବାବୁ, ଆର୍ ତମେ ପରେ ନିଜେ ଜବଲ ବଜ ଆର୍ କହିଦେବ ଯେ ବାବୁ ଘରକୁ। ମାମୁ, ଯାହା ବି ହଉ, ଆଜି ଦିନର ବେଲା କହି ପଠାବାରଟା ବଡ କଥା। ଚାଲ ଯିମା, ଚାଲ। ଚାଲ। ଚାଲ ଯିମା, ନାଇଁ ପଦକେ ବ୍ରହ୍ମାସୁରିଣୀ ଆମେ ବୁଝାଲା କେନେ ବୁଝବେ? ଆଲେ ଦୂତିକା ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲା।